ହାଏ ସାଙ୍ଗମାନେ, ଗୁଡ୍ ଇଭିନିଂ। କେନ୍ତା ଅଛନ୍ ସମସ୍ତେ? ଆଶା କରୁଛେଁ ସମସ୍ତେ ଭଲରେ ଥିବେ ଆଉ ମୁଇଁ ବି ଭଲ୍ ଅଛେଁ। ତ ଆଜି ହେଇଗଲାନ ଶନିବାର ଆଉ ଟାଇମ୍ ହେଲାନ ଇହାଦେ 5 ବାଜଲାନ। ତ ଆମେ କିନି ଏବେକା ବାହାରିଛୁଁ ପାର୍କକେ ଟିକେ ଯିବାର୍ ଲାଗି, ପଦମପୁର ଚିଲଡ୍ରେନ୍ସ ପାର୍କକେ। ତ ବହୁତ ଦିନୁ ନି ଯିବାର୍, ମାନେ 1.5 ବର୍ଷ କି 2 ବର୍ଷ ହେଲାନ ନି ଯିବାର୍। ବାବୁ ଛୋଟ୍ଟେ ଥିଲା ଆଉ ଯାଇଥିଲୁ, ହେତେ ଦିନୁ ନି ଯିବାର୍ ଥେଲ୍। ତ କୋରୋନାରେ ତ ବନ୍ଦ ଥିଲା ପାର୍କ, ଆଉ ଇଥର ଖୁଲିଛନ୍। ତ ଯଉଁ ଯିମା, ପଦମପୁରର ପାର୍କ କେନ୍ତା ହାଲତରେ ଅଛି ଦେଖମା। ତ ଚାଲୁନ୍ ଫିର୍, ମୁଇଁ ଫିର୍ ଆପଣମାନଙ୍କର ସାଙ୍ଗେ ପାର୍କରେ ଦେଖା ହେମି। ମାସ୍କ ସୋର୍ ନି ପଡ଼ବା, କିଏ ପିନ୍ଧବା? ଫିର୍ ଆସୁ ନା କୋରୋନା ଓମିକ୍ରନ୍ ଦେଖବ। ବନ୍ଦ କରିଦିଅ ପହଲା ଚାବି। ଦିନେ ଦେଉଥିଲା ନା, ମୁଡ଼ି ପଲେଇ ଯାଉଥିଲୁ ନା। ମୋର୍ ପର୍ସ ଆନା, ଏଇଟା ଅଛି। ଭାଇ ବନେ ପବନ ମାରୁଛି। ଧର, ମୋର୍ ପର୍ସ ବାହାରେ ଅଛି। ଏଇଟା ଅଛି। ହଁ, ପାଇ ନଥିଲେ। ଆରେ, କମିଶା ତୁମ ପଟ ଏଥର। ତ ମୁହଁ ଟିକେ ବନ୍ଦ କର। ଠିକ୍, ଶୁନ ତ, ଭିଡ଼ କିହେ ବି ନାଇନ। ପେନ୍ ପୁନା ଟିକେ ବାହାରୁଥିଲା, ଭଲ୍ ଲାଗୁଥିଲା। ବସ, କେନ ବସବା ଯେ? ହେ କୁକୁଡ଼ା ବସ। ସବୁ ଗଲାନ, ସବୁ ଭାଙ୍ଗି ରୁଚି ଗଲା। ହେତି ଡରସି, ହେତି ସେ ଛୁଆ ଯେନ୍ ଯାଉଛେ ହେତି କରସି। ଯା। ସେ ଥର ଚଢୁଥିଲା, ଛୋଟେ ଥିଲା, ଇହାଦେ ଡରୁଛି। ଯା। ଦେ ପର୍ସ ମତେ ଦିଅ, ଚଢି। ଓକେ। ଚଢ, ଉପରକେ ଚଢ। ସଲ୍ଲୁ। ଘିଆ ସଲିଲେ ଯିବା। ଆ। ଉପରେ ଚଢ। ଆ, ଠିଆ ଉଠିନ ବସ୍। ଠିଆ ଉଠ, ଆ, ଆ। ତ ଦେଖୁନ୍, ଇଟା ଆମେ କିନି ପାର୍କରେ ଇଟା ପହଞ୍ଚି ଯାଇଥିଲୁନ। ଆଉ ବାବୁ ଇଟା ଫେସଲ୍ ପଟ୍ଟିରେ ସଲୁଛେ। ପହଲା ତ ନାଇଁ ସଲନା କହୁଥିଲା, ପହଲା ନାଇଁ ନାଇଁ ବୋଲୁଥିଲା, ଡରୁଥିଲା ଟିକେ। ବହୁତ ଦିନର ବାଦ ଗନୁ ତ ଡରୁଥିଲା ଟିକେ। ଫେର୍ କିନି ସଲିଲା, ଘେ ସଲିଲା ଫେସଲ୍ ପଟ୍ଟିରେ, ତ ଫିର୍ ସବୁବେଲେ ସଲୁଥେନ। ତ ଦେଖୁନ୍, ଇଟା ଇହାଦେ କିନି ବାବୁକେ ଦୁଲିରେ ବସେଇଛନ୍ ରାକ୍ଷୀ ଆଉ ଝୁଲଉଛନ୍। ତ ପାର୍କକେ କିନି ରାକ୍ଷୀ, ମୁଇଁ ଆଉ ବାବୁ ଯାଇଥିଲୁ ସ୍କୁଟିରେ। ଆଉ ପରେ ଏକା ତାର୍ ବାପା ଗଲେ, ତାର୍ ବାପାର କାଣା କାମ୍ ଥିଲା, ତ ଆମେ ତିନିଟା ଯାଇଥିଲୁ। ତ ଦେଖୁନ୍, ଇହାଦେ ରାକ୍ଷୀ ଆଉ ବାବୁ କିନି ଏକା ସାଙ୍ଗେ ଫିସଲ ପଟ୍ଟିରେ ସଲୁଛନ୍। 1, 2, 3 ଷ୍ଟାର୍ଟ କଲି ମୁଇଁ, ତ ସେ ଦୁହେଁ କିନି ଏକା ସାଙ୍ଗେ ସଲିଲେ। ଆଉ ସିଦ୍ଧି ନି ଯାଇଥି, ଶ୍ରେୟା ବି ନି ଯାଇଥି, ଟିଉସନ୍ ଯାଇଥିଲେ। ତ ଆମେ ତିନିଟା ଇଟା ପାର୍କ ଗଲୁ। ଆଉ ଏବେକା ଏଥିରେ ସଲିମା ବୋଲିଥିଲେ ରାକ୍ଷୀ ଯେ ବାବୁ ନାଇଁ କହେଲା, ଡରଲା, ଆରଥି ଯିମା କହେଲା। ଫିର୍ ଦେଖୁନ୍, ଆର ଆଡ଼କେ ଯାଉଛେ। ତ ଦେଖୁନ୍, ଇହାଦେ ଫେର୍ ପଲେଇ ଆସ୍ଲାନ ଫିସଲ ପଟ୍ଟି, ଅଲଗା ଫିସଲ ପଟ୍ଟିକେ ଇଟା। ଆଉ ବହୁତ ଖେଲଲା, ବହୁତ ସଲିଲା, ଦୁଲିରେ ବି ଝୁଲଲା, ତ ତାହାକେ ବହୁତ ମଜା ଆସିଗଲା ପାର୍କ ଯାଇଥିଲୁ ଯେ। ଆଉ କିନି ଆସ୍ବାଲେ ମନ୍ ବି ନି କରୁଥି ସେ। ତ ସଭେ ଯାଇଥିଲେ ନ ବି ଆଉ ବନ୍ଦ କରୁଥିଲେ ନ ପାର୍କ, ଫିର୍ ବି ଖେଲମା ଖେଲମା ବୋଲିକରି କହୁଥିଲା, ଆସ୍ବାଲେ ମନ୍ ନି କରୁଥିଲା ସେ। ଆଉ ଦେଖୁନ୍, ସନ୍ଧ୍ୟା ଟାଇମ୍ରେ କେନ୍ତା ଭିଉ ଦିଶୁଛେ ଯେ ବହୁତ ସୁନ୍ଦର ଦିଶୁଥିଲା। ତ ଟିକେ ଟିକେ ଅନ୍ଧାର ହେଇଥିଲାନ। ଆଉ ଦେଖୁନ୍, ଆମେ ଏବେକାନି ଆର ସାଇଡ୍‌କେ ଯାଉଛୁଁ। ତ ହେ ସାଇଡ୍‌ରେ ବାଘ, ହାତୀ ମାନେ ଅଛେ, ତ ହେତିର୍ ବାବୁ ହେନକେ ଯିମା କହେଲା। ତ ଇ ଜାଗାରେ ଦେଖୁନ୍, ଆଗରୁ ପେନ୍ ବାହାରୁଥିଲା, ତ ଏବେକା ଖରାପ ହେଇଯାଇଛେ, ବହୁତଟେ ଖରାପ ହେଇଯାଇଛେ ଏଇଥର ପାର୍କରେ। ଆଗରୁ ଡାଇନୋସରଟେ ଥିଲା, ଆଉ ବି କେତେ କାଣା ଥିଲା, ତ ଭାଙ୍ଗି ଭୁଙ୍ଗା ଗଲାନ। ଏବେକା ଏଇଟା ଆମେ ଇଆଡ଼େ ଯାଉଛୁ, ହାତୀ ଅଛେ, ତ ବାବୁ ଯିମା କହେଲା ଇଆଡ଼କେ। ତ ଦେଖୁନ୍ ଇଆଡ଼େ ତ ବହୁତ ଲୋକ୍ ଥିଲେ, ଛୁଆମାନେ ବି ଥିଲେ, କଲେଜର ଛୁଆମାନେ ବି ଥିଲେ, ଫଟୋ ଫୁଟା ଉଠଉଥିଲେ। ଦେଖୁନ୍, ଇଟା ହରିଣ ବି ଇଟା ପଡ଼ି ପୁଡ଼ା ଯାଇଛନ୍ ଦୁଇଟା, ଭାଙ୍ଗି ଭୁଙ୍ଗା ଗଲେନ। ଆଉ ବାବୁ କିନି ଜିରାଫର ଉପରେ ବସ୍ମି କହୁଥିଲା, ତ ଥାଇ ଦେ ନି ବସୁ, ଭାଙ୍ଗି ଭୁଙ୍ଗା ଯିବା କହେଲି ମୁଇଁ, ତ ଉପରେ ବସେଇ ଦେ କହୁଥିଲା। ଆଉ ଏବେକା କିନି ହିଆଡ଼େ ଯାଉଛି ଦେଖୁନ୍ ହାତୀ ଆଡ଼କେ, ବାଘ ଆଡ଼କେ ଫିର୍ ପଲେଇ ଗଲାନ। ବାଘ ଉପରେ ବସ୍ମି କହେଲା, ଆଉ ହେଟା ଯାଉଛି। ତ ରାକ୍ଷୀ ଆମର ବସେଇ ଦଉଛନ୍ ବାଘ ହେଥି। ଫେର୍ କିନି ଆର ସାଇଡ୍ ନୁ ଆମେ ଫେର୍ ପଲେଇଲୁ। ଦେଖୁନ୍, ବାବୁ ଫେର୍ ଇଟା ସଲୁଛେ ଫିସଲ୍ ପଟ୍ଟିରେ। ତ ବହୁତଟେ ଖେଲଲା, ବହୁତ ମଜା ଆସିଯାଇଛେ ତାହାକେ ପାର୍କ ଗଲୁ ଯେ। ଆଉ ଆସ୍ଲୁ ଯେ ଫେର୍ କହୁଥିଲା, "ମା ଗୋ, ଫେର୍ କେଲକା ଯିମା ପାର୍କ" ବୋଲିକରି। ତ ଏବେକା କିନି ତାର୍ ବାପା ବି ପଲେଇଥିଲେ ନ ଦେଖୁନ୍। ତ ତାକର୍ କାମ୍ ଥିଲା ଟିକେ, ତ ତମେ ଯ କହିଥିଲେ ଆମକୁ, ତ ଆମେ ଯାଇଥିଲୁ। ଆଉ ପରେ ଏକା ତାପନେ ବି ଏଲେ। ଦେଖୁନ୍, ଝୁଲଉଛନ୍ ରାକ୍ଷୀ ଆଉ ବାବୁକେ। ତ ଏବେକା କିନି ଆମେ ତିନି ମି ପିଲା ଝୁଲୁଛୁଁ ଦେଖୁନ୍ ଦୁଲିରେ। ତ ଦୁଲି ଖାଲି ଥିଲା, ତ ଆମେ ଏଇଟା ବସି ଯାଇଛୁଁ, ଝୁଲୁଛୁଁ। ଆଉ ଇ ଦୁଲିଟା ବି କିନି ଅଲଗା ଦୁଲି ଗୁଟେ, ଆରଟା ହେତେବେଲେ ଗୁଟେ ଅଲଗାଟା ଥିଲା, ଏଇଟା ଅଲଗାଟା ଏ। ତ ଏଥିରେ ବି ଆମେ ଝୁଲି ପକଉଛୁଁ ଟିକେ। ତ ଏବେକା ଏଇଟା କିନି ଦେଖୁନ୍, ପାର୍କକେ ବନ୍ଦ କରୁଥିଲେ ନ, ଆଉ ସମସ୍ତେ ଯାଉଛନ୍ ନ, ତ ବାବୁ ବି କିନି ନି ଯାଏ କହୁଥିଲା, ଖେଲମି ବୋଲୁଥିଲା ଆଉ। ତ ଫିର୍ ଆମେ ବି ଏଇଟା ଆସ୍ଲୁ। ଦେଖୁନ୍, ବାବୁ ବି ଆଗାଡ଼େ ଆଗାଡ଼େ ଯାଉଛେ। ତ ଏବେକା ଏଇଟା ପାର୍କକେ ବନ୍ଦ କରିଦେଲେ। ତ ଏବେକା ଦେଖୁନ୍, ଆମେ ପାର୍କ ନୁ ସିଧା ଚାଟ୍ ସେଣ୍ଟରକେ ଆସିଛୁଁ, ପଦମପୁରର ଫେମସ୍ ଚାଟ୍ ସେଣ୍ଟର ବାଲାଜୀ। ତ ବଢ଼ିଆ ଲାଗ୍ସି ବାଲାଜୀ ନୁ ଖାଏଲେ। ତ ଦହି ଗୁପଚୁପ୍, ଚାଟ୍, କଚୋଡ଼ି ଚାଟ୍, ଭେଲପୁରୀ ସବୁ ବନାସନ୍। ତ ବହୁତ ଲୋକ୍, ବହୁତ ଭିଡ଼ ହେସି ଇଠାନେ। ଆଉ ରାକ୍ଷୀ କିନି ଦହି ଗୁପଚୁପ୍ ଖେମି କହୁଥିଲେ, ବଟ୍ ଦହି ଗୁପଚୁପ୍ କିନି ଖତମ୍ ହେଇଯାଇଥିଲା ନା, ତ ମୁଇଁ କଚୋଡ଼ି ଚାଟ୍ ଖେମା କହଲି ଆଉ କଚୋଡ଼ି ଚାଟ୍ ଅର୍ଡ଼ର କରିଥିଲି। ତ ବାବୁ ବି ଦେଖୁନ୍ ଖେମି କହେଲା ଆଉ ସେ ନି ଖେଲା, ତାପରେ ମତେ ଖେବାର୍ ଲାଗି ପଡ଼ଲା ସେଟାକେ। ତ ଇନୁ କିନି ଭିଡ଼ିଓକେ ମୁଇଁ ଏଣ୍ଡ କରମି, ଆଗକେ କଣ୍ଟିନ୍ୟୁ ନି କରିନ। ତ ଆଜିର ଭିଡ଼ିଓଟା କେନ୍ତା ଲାଗଲା ଯେ କମେଣ୍ଟ ସେକ୍ସନରେ ବତାବେ। ଯଦି ଭଲ୍ ଲାଗଲା ଲାଇକ୍ କରବେ, କମେଣ୍ଟ କରବେ, ଆଉ ଚ୍ୟାନେଲରେ ଯଦି କେହି ନୂଆ ଥିଲେ ସବସ୍କ୍ରାଇବ୍ କରିଦେବେ। ବାଏ।